ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ କେନ୍ତା ଅଛ ଆପଣ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବ। ଆଉ ଆଜକା ମୋର୍ ଜନ୍ମଦିନ ଏ, ବେଲେ ଆଇଥିଲୁ ଆମର୍ ଇନର୍, ଆମର୍ ଗାଁ ପାଖର୍ ମନ୍ଦିର୍ ଗୁଟେ ଆଇଛୁଁ। ଦେଖୁନ୍, ସେନୁ କେତେ ସୁନ୍ଦର୍ ପୁଖରୀ ଗୁଟେ ଅଛେ ଯେ ମୁଇଁ ସବୁବେଲେ ପ୍ରାୟ ଆଏସିଁ ଇନକେ ଆଉ ବୁଲସିଁ, ମତେ ବହୁତ ଭଲ୍ ଲାଗ୍ସି। ଗୋଡ଼୍ ହାତ୍ ଟିକେ ଧୁଇସିଁ, ଜହ ତଲକେ ନି ଯାଏଁ ଗା, ମୁଇଁ ପହଁରା ପହଁରି ନି ଜାନି, ମତେ ଡର୍ ଲାଗ୍ସି। ଖାଲି ମନ୍ଦିର୍ ଟିକେ ଯିମି ବୋଲି ଗୋଡ଼୍ଟା ଟିକେ ବୁଥି ନେସି, ଆଉ ମୁଇଁ ତଲକେ ନି ଯାଏ, ଡର୍ ଲାଗ୍ସି। ଆର୍ ଇଟା ଆମର୍ ଟାଉନ୍ ଏ, ଦେଖୁନ୍। ଆଉ ମଝା ଖୁଲି ଇଟା ଅଛେ, ଆମର୍ ଇ ପୁଖରୀଟା ଅଛେ। ଆଉ ଦେ ମନ୍ଦିର୍ ଆଇଛୁଁ, ମହାଦେବ୍ ମନ୍ଦିର୍ ଆଇଛୁଁ। ଇନ ଲୋକ୍ ମାନେ ବି ଆଇଛନ୍ ପୂଜା, ଆଜ୍ ଗୁରୁବାର୍, ଯେ ସାଇଁ ପୂଜା କରବେ। ଆର୍ ଦେ ମୋର୍ ହଜବେଣ୍ଡ ଇନ ଅଛନ୍, ବୁଲୁଛନ୍। ଦେଖୁନ୍, ଲୋକ୍ ମାନେ ଆଇଛନ୍ ସଭେ ଗା। ଆଜକା ମୋର୍ ଜନ୍ମଦିନ୍ ଏ ବେଲେ ମୋର୍ ହଜବେଣ୍ଡ ମତେ ଆଇନଛନ୍, ମନ୍ଦିର୍ ଆଇନଛନ୍। ମୁଇଁ ଭିତର୍ ଦି ଗଲେ ଦେଖଉଛେଁ ନା। ବହୁତ ସୁନ୍ଦର୍ ଜାଗା ଏ, ବହୁତ ସୁନ୍ଦର୍ ଜାଗା। ମାଛ୍ ଏଠି ଟୁପୁକ୍ ଟୁପୁକ୍ ହଉଛନ୍ ଇଥି। କେତେ ସୁନ୍ଦର୍ ହେଇଛେ ଏଇ ଜାଗାଟା, ଦେଖୁନ୍ ତ। ଭିତରକେ ମୋବାଇଲ ତ ନେଇ ନା ହୁଏ, ବାହାରୁ ଟିକେ ଦେଖଉଛେଁ। ହଁ, ହଁ, ଯାଉଛେ। ଦେଖଲେ ତ ଇଟା ମନ୍ଦିର୍ ଏ, ପୁରା ଭିତରକେ ନି ପାରେ, ଛୋଟ୍ଟେ ପୁରା ମହାଦେବ ଅଛନ୍, ହେଲା। ଆଉ ଏଖେନ୍ ତ ପୂଜା ସାରଲି, ଆଉ ଇନ, ଆଉ ପୂଜା ସାରଲି ଏଖେନ୍ ଆଦେ ଇଟା ମନ୍ଦିରର ପଛାଡ଼ରେ ଇଟା। ଆଉ ଏଖେନ୍ ଯାଉଛୁ ଆମେ, ଲେଟ୍ ହେଲାନ, ମୋର୍ ହଜବେଣ୍ଡ ବି ଯିବେ, ଅଫିସ୍ ଯିବେ ଗା, ବେଲେ ଇନ ରଖୁଛେଁ। ଆଉ ଜୟ ଜଗନ୍ନାଥ, ଓମ୍ ନମଃ ଶିବାୟ, ଜୟ ମା ସମଲେଇ। ଆଦେ ସମସ୍ତେ ପୂଜା କରୁଛନ୍ ଇନ।